ଚୋର୍। ତ ମୁଇଁ ଆର୍ ଥରେ ଆଇଲି ସୁନାବା ଲାଗି। ତ କେନ୍ତା ଲାଗ୍ବା କେନ୍ତା ନାଇଁ କହ। ହୁର୍ଲା ବି ଚଲବା, ବଟ୍ କହ। ସତ୍ କଥା। ମୁଇଁ ବୁଝି ନାଇଁ ଜାନେ, ମୁଇଁ ବୁଝେ ନାଇଁ ଜାନେ, ବୁଝାବାର କୋସିସ୍ ମୁଇଁ ନାଇଁ କରେ। ହାଁ, ଲୋକ୍ ବୁଝାବା ଚାହେସନ୍ ନିଜର୍ କଥା, ମୁଇଁ କହିଦେଲି ଲୋକ୍ କାକେ ପତା। ଅସଲି କି ନକଲି ଇ ଭିତରେ ମୁଇଁ ଦେଖଲି, ଅସଲି ଥିଲା ଦର୍ଦ, ମୁଇଁ ଗଲି ବଦଲି। କାମ୍ କରବାର୍ ଅଛେ ମକେ ଭରୋସା ଅଛେ ନିଜର୍ ସକେ, ଯେନ୍ ଥରେ ଗଲା ତାକେ ଆର୍ ନାଇଁ ଦେଖେଁ ଭାବିଦେଲି ମୁଇଁ। ଭାବି କରି ହାଁ କିଛି କରି ଗଲି ମୁଇଁ, କରବାର୍ ଅଛେ ବଲେ ବଦଲି ଗଲି ମୁଇଁ। ତୁଇ ବି ବଦଲୁ, କେନ୍ତା ତୁଇ ଚଲବୁ? ଭରସା କର୍ ନିଜର୍ ଉପରେ, ଆଗେ ତୁଇ ବଢ଼ବୁ। ଭରସା କଲୁ କାକେ ବଲେ ତଲେ ତୁଇ ପଡ଼ବୁ। ମୋର୍ଟା ମୁଇଁ ବୁଝିଗଲି, କାଣା ତୁଇ କରବୁ? ପଛେ ତୁଇ ନାଇଁ ଥା, ନାଇଁ ହେଲେ ତୁଇ ମରବୁ। ମରବା ଲାଗି ନାଇଁ ଆଇବା, ଡରବା ଲାଗି ନାଇଁ ଆଇବା, କରବା ଲାଗି ଆଇଛୁ, କାମ୍ ତୁଇ କର୍। ନା ହେବା ଦିନେ ଭାଇ ତୁଇ ଦମ୍ ଧର୍, ଧୀରେ ଧୀରେ ବଢ଼ୁଥା, କାମ୍ ତୁଇ କର୍। ମୋର୍ ଭାଇ କାମ୍ ତୁଇ କର୍।